ତ ଘୁମୁ ଘୁମୁ ମୋର୍ ଦୁଇଟା ଫ୍ରେଣ୍ଡକେ ଦେଖିଦେଲି, ମାନେ ମୋର୍ ସବସ୍କ୍ରାଇବର ମାନେ। ମୋର୍ ଚ୍ୟାନେଲ ନାଁ କହ ତ କାଣା? ମୋର୍ ଚ୍ୟାନେଲ ନାଁ କାଣା କହ? ଜୟ କଳାହାଣ୍ଡି। Hello friends, good evening. I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଫ୍ରେଣ୍ଡସ୍, ମୁଇଁ ବି ପୁରା ଭଲ୍, ପୁରା ଫ୍ରେଶ୍ ନା। ତ ବର୍ତ୍ତମାନ ଟାଇମ୍ 5:30, ଆମେ ଟିକେ ବୁଲି ଆନୁ, ମାନେ ରାସ୍ତା ଆଡ଼େ, ଆମର ଖେତ୍ ଯେନ୍ ଅଛେ, ବାକି କେନାଲକେ ଆଇଛୁ। ଏଟା ଦେଖୁନ୍, ଏ ନନ୍ଦୀ ସେଠ୍ ଖୁସ୍ ଖୁସ୍ ଗାଧୁଛେ, ଦେଖୁଛନ୍ ତ? ଏ ଦେଖ, ନନ୍ଦୀ ସେଠ୍ ଗାଧୁଛେ, ବେଶୀ ବେଶୀ ଗରମ ହେଇଯାଉଛେ ବୋଲିକିନା ସେ ଗାଧୁଛେ। ଫିଲହାଲ ପାଣି ବି ମସ୍ତ ହଉଛେ, ଦେଖୁଛନ୍ ତ, କେନାଲ ପାଣି। ପାଣିର ଅଭାବ ନାଇଁ ନା, ଟେନସନ୍ ନାଇଁ। ଫଟାଫଟ ଗାଧ ନନ୍ଦୀ, ଯିମା। ତ ଫିଲହାଲ ଗାଇସ୍, ଏଟା ଦେଖୁଛନ୍ ତ, ଏଟା ଗୋଟେ ମେଡିକାଲ ବନୁଛେ, ଆର୍ ମିନି ହସ୍ପିଟାଲ, ଯାହା ବି ହଉ, ମାନେ ପଞ୍ଚାୟତ ମାନକେ ଯେନ୍ ହେସି। ବାକି ଜଷ୍ଟ ସାମନା ନା ଏକା ମେନ୍ ରୋଡ ଅଛେ, ଗାଡ଼ି ଫାଡ଼ି ମାନେ ଯାଉଛେ, ଦେଖି ପାରୁଥିବେ। ତ ଗାଡ଼ି ମାନେ ଯାଉଛେ, ଦେଖୁଛନ୍ ତ, ସାମନା ନା ଅଛେ। ବୁଲି ଯାଇଛୁ, କାଁ କରବେ, ବସି ବସି ବି ଘରେ ବୋରିଂ ଲାଗୁଛେ। ତ ସେଥିର୍ କାଜେ ଭାବନୁ ଯେ ଚାଲ ସନ୍ଧ୍ୟା ବେଲେ ଟିକେ ବୁଲି ଯାଉଁ, ରିଲ୍ସ ଫିଲ୍ସ ବି ବନିଯିବା, ଆଉ ବାକି ବୁଲା ବି ହେଇଯିବା, ଥଣ୍ଡା ଥଣ୍ଡା ହାୱା ବି ଟିକେ ଖାଇଦେମା। କାଁ ଅଛି, ଗରମ ବି ଲାଗୁଛେ, ଯେନ୍ଟା କି ଆମର ନନ୍ଦୀ ସେଠ୍ କହୁଥିଲା। ତ ଫିଲହାଲ ସେ ଗାଧି ଗୁଧା ସାରିଲା ପରେ ଇନୁ ବାହାରମୁ। ତ ଚାଲନ୍, ଆଗେ ଯେନ ଯଦି କାଣା କରୁଛେଁ ବୋଇଲେ ମୁଇଁ ସେୟାର କରୁଛେଁ ଆପଣମାନ ସାଙ୍ଗେ। ତ ଫିଲହାଲ ଫ୍ରେଣ୍ଡସ୍, ମୁଇଁ ଇନ ଘୁମୁ ଘୁମୁ ମୋର୍ ଦୁଇଟା ଫ୍ରେଣ୍ଡକେ ଦେଖିଦେଲି, ମାନେ ମୋର୍ ସବସ୍କ୍ରାଇବର ମାନେ। ମୋର୍ ଚ୍ୟାନେଲ ନାଁ କହ ତ କାଣା? ମୋର୍ ଚ୍ୟାନେଲ ନାଁ କାଣା କହ? ଜୟ କଳାହାଣ୍ଡି। ଜୟ କଳାହାଣ୍ଡି। ଦେଖୁଛନ୍ ତ, ଛୋଟେ ଛୋଟେ ପ୍ୟାକ୍, ଛୋଟେ ପ୍ୟାକ୍, ହାଇ କର ଦେ। ଏଟା ମାନେ ମୋର୍ ଛୋଟକୁ ଫ୍ରେଣ୍ଡ ମାନେ। ଆର୍ ଏଇ ଛୋଟକୁ ଫ୍ରେଣ୍ଡ, ଆର୍ ତାର ସାଇକେଲ ବି ଛୋଟକୁଟା ଦେଖୁନ୍। ଆଉ ଠିକ୍ ଅଛେ ତ? ଭିଡ଼ିଓ ଦେଖଛ ନା? ଭଲ୍ ଲାଗ୍ସି ତ? ଆଉ ଭିଡ଼ିଓ ମାନେ ଛାଡ଼ମା ହେଲା କଣ୍ଟିନ୍ୟୁ, ହେଲା? ଇ ଭିଡ଼ିଓ ବି ଆଇବା, ଦେଖିନେବ, ଟେନସନ୍ ନାଇଁ, ହେଲା? ତ ଆମେ ତ ପଲାମୁ ନା ଏବେ। ଗାଧି ଗୁଧା ସାରନୁ ନା। ତମେ ବୁଲାବୁଲି କର, ଆମେ ବି ବୁଲାବୁଲି କରିକିନା ଯିମୁ ଆଉ। ତ ଫିଲହାଲ ଗାଇସ୍, ଦେଖଲେ ତ ଛୋଟା ଫ୍ରେଣ୍ଡ ମାନେ ସାଙ୍ଗେ ଟିକେ ଦେଖା ସାକ୍ଷାତ ହେଇଗଲା ଭଲନୁ, ବାକି ସେମାନେ ବି ଖୁସି ଗଲେ, ମୁଇଁ ବି ଖୁସି ଗଲି। ଛୋଟଟା ମାନକୁ ବହୁତ ବଢ଼ିଆ ଲାଗ୍ସି ବକେ। ତ ଚାଲନ୍, ଫିଲହାଲ ଆଗେ ଆଉ କାଣା ହଉଛେ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ତ ଗାଇସ୍, ଇଭିନିଂ ଟାଇମ୍ ଜାନିଛନ୍, ବାକି ଗାଡ଼ି ମଟର ବି ଜବର ଭିଡ଼। ତ ଫିଲହାଲ ଯେ ଇଭିନିଂ ୱାର୍କ ଯିବା କଥା ସେ ଇଭିନିଂ ୱାର୍କ ଯାଉଛନ୍, ବାକି ଆମେ ତ ବାଇକ୍ ୱାର୍କ ଚାଲିଛେ ଆମର, ଆମେ ଇଭିନିଂ ୱାର୍କ କେନ ଚାଲୁଛୁ, ବାଇକ୍‌ରେ ୱାର୍କିଂ ଆମର ଚାଲିଛେ। ତ ଫିଲହାଲ ନନ୍ଦୀ ବାଇକ୍ ଧରିକିନା ଆଉଛେ, ତ ମୁଇଁ ଇଟା ରାସ୍ତାରେ ଅଛେଁ, ବାକି କ୍ଲାଇମେଟ୍ ବି ମସ୍ତ ଅଛେ। ଫିଲହାଲ ଆମର ଧାନ୍ ଆଉ କେନ୍ତା ହେଇଛେ, ମୁଇଁ ଆଉ ଥରେ ଦେଖାମି, କାଁ ଯେ ଆଗରୁ ଦେଖେଇଥିଲି ଟିକେ ନାଇଁ ହେଇତେ, ବାକି ମେଡିସିନ୍ ପତର ମାରଲା ପରେ ସବୁ ଯାକ ପୁରା ମସ୍ତ ଅଛେ। ଆଉ ଟେନସନ୍ ନାଇଁ ନା, ମାନେ ଏବେ ବାହାରବା ଟାଇମ୍ ହେଇଗଲା ନା, ତ ପ୍ରୋବ୍ଲେମ୍ ଆଉ କିଛି ନାଇଁ। ତାର ଆଗରୁ ମେଡିସିନ୍ ଯେନ୍ଟା କି ସ୍ପ୍ରେ କରାହେଇଛେ ନା, ତ ଫିଲହାଲ ପାଖେ ଏକା ଅଛେ, ବାକି ଡର ଲାଗୁଛେ। ଗାଡ଼ି ଫାଡ଼ି ଯେତେ ସ୍ପିଡ଼ରେ ଯାଉଛେ ଯେ କିଏ ଠୋକି ଦେଲା ବେଲେ ରୋଡ କ୍ରସ୍ କରବାଟା ଭାରି ଟେନସନ୍ ହେ। ତ ବାକି ଅନ୍ଧାର ହେଇଗଲା ନା, ଟିକେ ଯେ ଜଣା ନାଇଁ ପଡ଼ବାର୍। ତ ଫିଲହାଲ ଦେଖୁଛନ୍ ତ ମସ୍ତ ହେଇଛେ। ତ ଏଟା ଗୋଟେ, ଏକ ମିନିଟ୍, ସେଣ୍ଟେଡ୍ ଧାନ, ବାକି ଦିନ ବେଲେ ଦେଖା, ଯେତ୍କି ବେଲେ ହେବା ଦେଖାମି, ବାକି ଏବେ ମସ୍ତ ଧାନ ଆସିଗଲା ନା, ଏଟା ଦେଖୁଛନ୍ ଧାନ ଜବରଦସ୍ତ। ତ ଗାଇସ୍, ଦେଖଲେ ତ ଯା ଏତ୍କି ଟିକେ କାଁ ଯେ ଇଭିନିଂ ଟାଇମ୍ ଟିକେ ଜଣା ନାଇଁ ପଡ଼ବାର୍, ବାକି ମୁଇଁ ସକାଲ ବେଲେ ବ୍ଲଗ୍ ବନେଇକିନା ଆପଣମାନକେ ସେୟାର କରବି। ତ ସୋ ରାସ୍ତା ନେ ଏବେ ନାଇଁ କହନା, ଗାଡ଼ି ମଟର ଦେଖୁଛ ତ, ଯେ ଘୁଁ ଘାଁ ଘୁଁ ଘାଁ ଯାଉଛେ ଇ ରାସ୍ତା। ମାନେ ଯେତେବେଲେ ଆମର NH ରାସ୍ତା ବନି ଯାଇଛେ, ଏଟା NH ବନିଗଲା ମାନେ ଏଡ଼େ ରୁଟ୍ ମାନେ ବହୁତ ଆଡ଼େ ଯାଇକିନା ଜଏଣ୍ଟ ହଉଛେ। ତ ହେଥିର୍ କାଜେ ପ୍ରାୟ ଲୋକ୍ ଇଆଡ଼େ ସର୍ଟକଟ୍ ମାରୁଛନ୍ ଆର୍ ଇଆଡ଼େ ଘୁଁ ଘାଁ ଘୁଁ ଘାଁ ଘୁଁ ଘାଁ ଗାଡ଼ି ଚାଲିଛେ ଆଉ। ତ ନନ୍ଦୀକେ ଦେଖୁ, ନନ୍ଦୀ, ଚାଲ୍ ଚାଲ୍, ସେ ଲେଟ୍ କରୁଛେ। ତ ଫିଲହାଲ ଚାଲନ୍ ଗାଇସ୍, ତାକେ ଟିକେ ମୁଇଁ ୱେଟ୍ କରସି, ସେ ଆସୁ ତାପରେ। ତ ଫିଲହାଲ ଗାଇସ୍, ନନ୍ଦୀ ସେଠ୍ ଆସିଗଲା ହେଦେ, ଗାଧି ଗୁଧା ଦେଇକିନା ଫ୍ରେଶ୍ ନା କେ? ଫ୍ରେଶ୍ ନା। ଯେନ୍ତା ପଇସା କମଉଛେ ଫ୍ରେଣ୍ଡ, ନାଇଁ କହନ୍ ନା। ତ ଫିଲହାଲ ଚାଲନ୍, ଆମେ ଇନୁ ଘରକେ ଯାଉଛୁ ନା ବଲନୁ, କାଁ ଯେ ଆଉ ଏଇଟା ବୋରିଂ ଲାଗେ ନା, ବେଶୀ ବେଲେ ଗୁଟେ ଜାଗାରେ ରହିଲେ ଭଲ୍ ନାଇଁ ଲାଗେ। ତ ଚାଲନ୍, ଇନୁ ସିଧା ପଲେଇ ଯିମା ଘର। ବାକି ଧାନ ଦେଖୁଛନ୍ ତ, ପୁରା ସଲିଡ୍ ଅଛେ ନା ଆମର ଧାନ ଏଇଟା ପୁରା। ଫୁଟବଲ ଯିମା କେଁ? ଆଗେ ଧାନ ଦେଖୁଛ ତ ଫ୍ରେଣ୍ଡ, ଯେତେ ଏରିଆ ଦେଖୁଛନ୍ ସବୁ ଆମର ନା, ବାକି ଫେର୍ ନାଇଁ ଜଣା ପଡ଼ବାର୍ ନା। ତ ଦେଖାମି କେନ୍ ଦିନ ପୁରା କାଟଲା ବେଲେ ବି ଆପଣ ତ ଦେଖିଛନ୍, ବାକି ଫୁଲ୍ ମସ୍ତ ଅଛେ ନା। ତ ଚାଲନ୍, ଇନୁ ଯିମା ଘର।